ସବସ୍କ୍ରାଇବର 140 ଟା। ଇ 40 ଟା। ମାଇ। ଭାଇର ରିସେପସନ୍ ଅଛେ ତ ମୁଇଁ ଆଉ ମୋର୍ ସାଙ୍ଗମାନେ ଆସି ଯାଇଛୁଁ। ଏଇଟା ଦେଖୁନ୍ ଆଉ ଗୁଟେ। ହାଏ। ସକାଳୁ ସକାଳୁ ଆକ୍ଚୁଆଲି ଆମେ ଏଇଟା ବୁଲି ଆସିଛୁଁ। ବଢ଼ିଆ ଜାଗା ଗୁଟେ ଅଛି, ଝରଣା ଗୁଟେ ଅଛେ, ଆଉ ଏଇଟା ଜଙ୍ଗଲ ଅଛେ। ତ ଇମାନଙ୍କୁ ସବୁ ମଜା ବି ଆସୁଛେ, ମତେ ବି ବହୁତ ମଜା ଆସୁଛେ। ଆପଣମାନେ ବି ଦେଖୁନ୍ ଆମେ କାଣା କରୁଛୁ। ଦେଖୁନ୍ ଇ ପାଗଲ କେନ୍ତା ବୁଲୁଛେ। ଏଇଟା ମୋର୍ ଭାଇ, ଏଇଟା ମୋର୍ ଭାଇ। ହାଏ। ହଁ, ହେଟା ଆଣ। ଏଇଟା ଆମେ ଗାଧେଇକିନା ରିଟର୍ନ କରୁଛୁ, ଫିର୍ ମାମୁଁ ଘରକୁ ଯିମୁ ଇହାଦେ। ଏ ମୋର୍ ଆଇ, ଏ ମୋର୍ ଭାଉଜ, ଏ ମୋର୍ ଭାଇ। ସାଙ୍ଗେ ଭାଉଜ ଟିକେ ଇଆଡ଼େ। ୱାଓ! ଇଆଡ଼େ, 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 ଇଆଡ଼େ। ଇଆଡ଼େ, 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 ଇଆଡ଼େ। ଆନଭି ମାମା। ହାଏ, ଏଇଟା ଦେଖୁନ୍ ମୋର୍ ଭଉଣୀ ଗୁଟେ, ସନମ, ସବୁଠୁ ମୋର୍ ଫେଭରେଟ୍ ଭଉଣୀ, ସବୁଠୁ ଚଣ୍ଡୀ। ଛୁଆ ଦିନୁ ସବୁ ମାନେ କ୍ରାଇମରେ ଇତାର ହାତ ଥିସି। ଇତାର ହାତ ଥିସି, ସବୁ ଦୋଷ ମତେ ଥିସି। ନାଇଁ, ନାଇଁ, ଇତାର ହାତ ଥିସି। ନାଇଁ, ନାଇଁ, ସବୁ ସବୁବେଳେ ସବୁ ଖେଚଡ଼ କାମ ଇଏ ମତେ ବତାବା ଆଉ ମୋର୍ ଆଡ଼େ ଠେଲି। ଉଲ୍ଟା, ଉଲ୍ଟା, ଉଲ୍ଟା। ମାନେ ଗୁରୁ ସେ ଆଏ, ଆଉ ସେ ଦୋଷ ଆଇବା ମନକେ। ଇତାର ଆକ୍ଚୁଆଲି ମ୍ୟାରେଜ ସରିଗଲାନ, ସେ ଯେନ୍ ଆନଭିକେ ଦେଖଉଥିଲୁ, ଇତାର ଛୁଆ ଏ। ଜଣା ପଡୁଛେ କି ନାଇଁ, ମୁଇଁ ଗୋଟେ ଛୁଆର ମା ଭଳିଆ? ଆପଣମାନଙ୍କୁ କେନ୍ତା ଲାଗଲା, କାଣା ଲାଗଲା ବତାବେ। ଏଇଟା ମୋର୍ ଭାଇ ବାହାଘର ଥି ବହୁତ ଏନ୍ଜୟ କରୁଛୁ। ଭାଇ ଭାବିକେ ତ ଦେଖାଲି ଆପଣମାନକେ। ଏଇଟା ଇତାକୁ ଦେଖୁନ୍। ଆଉ ବାକି ଇହାଦେ ସମସ୍ତଙ୍କର ଗୋଟେ ପ୍ରୋଗ୍ରାମ ଅଛେ, କାଣା ପ୍ରୋଗ୍ରାମ ଯେ ଆପଣମାନେ ଦେଖୁନ୍, ମଜା ଆସବା। ଓକେ, ବାଏ ବାଏ। ଏଇଟା ଦେଖୁନ୍ କାଣା ପ୍ରୋଗ୍ରାମ। ଦେଖୁନ୍, ଦେଖୁନ୍। ଟେଷ୍ଟି, ଟେଷ୍ଟି। କାଣା ଖାଉଛୁ ଆପଣମାନେ ବତାବେ। ଦେଖୁନ୍, ଦେଖୁନ୍, ଇଏ କେନ୍ତା ଖାଉଛନ୍ ଲିପି। ମାମୁଁ ଘର ଆଇ ଏଇଟା କେନ୍ତା ଖାଉଛନ୍ ଦେଖୁନ୍। ଏଇଟା କାଣା ଖାଉଛୁ ଯେ ଆପଣମାନେ ଜଣାବେ। ହାଏ, ଏଇଟା ଆମେ ରିଟର୍ନ କରୁଛୁ ଭାଇର ମ୍ୟାରେଜରୁ। ଏଇଟା ଦେଖୁନ୍, ବୁଟୁ ଭାଇ। କେନ୍ ଭାଇ? ଇଏ ଆମର ଚଶମିଶ ଭାଇ, ଇଏ ଆମର ପ୍ରୀତି ଭାଇ, ଆଉ ସବୁ ଉହ୍ଲେଇଛନ୍, ଏଇଟା ଆଖୁ ଖାଉଛନ୍ ସମସ୍ତେ। ବେଲେ ଏଇଟା ରାସ୍ତାରେ ଅଛୁ, ଆମେ ଯାଉଛୁ। କାଣା କାଣା କଲୁ ତୁମେ ବାକି ସବୁ ବି ଭିଡିଓ କରିଦେଇଛେ, ସବୁରାକୁ ମୁଇଁ ଏକାଠି ଏଡ୍ କରିକିନା ଆପଣମାନଙ୍କୁ ଦେଖାମି ଗଲା ପରେ। ବାଏ। ଲିପି। ନା, ମୁଁ କିଛି କହୁଛି, ମତେ କିଛି କହିବାକୁ ଦିଅନ୍ତୁ। ହେଇ, ହାଏ। ଆରେ ମୋ ଦେଖେ।